ପହେଲେ ସବକେ ମୋର୍ ଜୁହାର। ଆଉ ଆପଣ ଇ କୁଚିଣ୍ଡା ହାଲଚାଲ ଦେଖୁଥିବାନୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆଏଜ୍ ଆମେ ଜାନମା କୁଚିଣ୍ଡାର ଅଞ୍ଚଳର ଚାଷୀମାନେ କେନ୍ତା କେନ୍ତା ପରିସ୍ଥିତିନେ ଗତି କରୁଛନ୍। ଦେଖୁନ୍, ଆପଣମାନେ ତ ଜାନିଛନ୍, ପ୍ରଥମ ପହେଲେ 2-3 ଦିନ ଝିପ୍ ଝିପ୍ ବର୍ଷା ହେଲା, ତାପରେ 4-5 ଦିନ ହେନ୍ତି କୁହୁଲା ପାଗ୍ ରଖିଛେ, ସବୁବେଲେ ବାଦଲ ପାଗ୍ ହେଇକରି ରହିଛେ। ସେଥିର୍ଲାଗି କୁଚିଣ୍ଡା ଉପଖଣ୍ଡର ଚାଷୀ ଚିନ୍ତାନେ ଅଛନ୍। ଅମଲ କରିଥିବାର ଧାନ୍‌କେ ଜମିନୁ ଆନିକରି ଘରେ ରଖି ନି ପାରି। ଇ ଝିପ୍ ଝିପ୍ ବର୍ଷାନେ ଭିଜିଥିବା ଧାନ୍ ବାଦଲ ପାଗ୍ ଲାଗି ଶୁଖି ପାରବାର୍ ନି। ଏନ୍ତାଥି ଧାନ୍‌ର ମାନଟା ଯେନ୍ତା କରି ହେଲେ ନିମ୍ନ ହେବାରେ ଲାଗିଛେ। ହେଲେ ସରକାର କହୁଛନ୍ FAQ ମାନର ଧାନ୍ ନେବାର୍ ଲାଗି। ଚାଷୀ ଏଖେନ୍ ତାର୍ ଇ କଷ୍ଟ ଉପାର୍ଜିତ ଧାନ୍‌କେ କେନ୍ତା ବିକବା, ଇଥିଲାଗି ଚାଷୀ ଚିନ୍ତାନେ ଅଛେ। ଇଥିଲାଗି ଚାଷୀର୍ ସମସ୍ତ ସବୁ ଧାନ୍ ବିକ୍ରି କରି ହେଇ ଯେନ୍ତା ପାରବା, ପ୍ରଶାସନକେ ଅନୁରୋଧ କରିଛନ୍ ଜମନକିରା ଅଞ୍ଚଳର ଫାସିମାଲ ଗାଁର ଚାଷୀମାନେ। ମୋହନ ପଟେଲ, ମୁଇଁ ଫାସିମାଲ ପଞ୍ଚାୟତର ଗରିଆବାହାଲର ଜଣେ ଚାଷୀ ଏଁ। ଆଜ୍ଞା ଦେଖୁନ୍, ପହିଲେ ଆମର୍ ଅଞ୍ଚଳରେ ଲଘୁଚାପ ଜନିତ ବର୍ଷା ହେଲା, 2 ଦିନ ଯାଏ ଝିପ୍ ଝିପ୍ ବର୍ଷା ହେଲା। ଖରାର୍ ଆଜ୍ଞା ଲେସ୍ ନି ଥାଇ, ଖରା ଆମେ କେନ୍ତାଟା ଯେ ଦେଖିନି। ସତେ କି ଅନ୍ଧାର ଘୁଟିଛେ ଆଉ ପୁରା 2 ଦିନ 4 ଦିନ ପୁରା ମେଘରେ ଆମର୍ ସୂର୍ଯ୍ୟ ନିନ। ହେଲେ ଇ କୋହଲା ପାଗ୍ ଥି ଆଜ୍ଞା ଚାଷୀ ତାର୍ ଧାନ୍ ଦାଇଥିଲା, ଯେନ୍ଟାକି 4 ଦିନ 5 ଦିନ ଲଗାତାର କୋହଲା ପାଗ୍ ମେଘୁଆ ରଖବାର୍ ଦ୍ୱାରା ନା ଚାଷୀର୍ ଧାନ୍ ଶୁଖି ପାରୁଛେ, ନା ଚାଷୀ ଧାନ୍ ଯେନ୍ଟା ଖରି ବି କରିଛେ, ଖରି କରିଲା ଧାନ୍‌କେ ନେଇକିଲା ପିସେଇକିଲା ଘରେ ରଖି ପାରୁଛେ। ଇଥି ସରକାର କହୁଛନ୍ ଯେ ଆଜ୍ଞା FAQ ମାନର ଧାନ୍ ଦିଅ। ତ ଚାଷୀ କେନୁ ଆଜ୍ଞା FAQ ମାନର ଧାନ୍ ଦେବା? ଚାଷୀକେ ଯଦି ପ୍ରଶାସନ ଟିକେ ସାହାଯ୍ୟ ନାଇଁ କରବେ ବେଲେ ଚାଷୀ କେନ୍ତା ଧାନ୍ ବିକ୍ରି କରବା? ତ ନିଶ୍ଚୟ ଆମେ ଚାଷୀମାନେ ପ୍ରଶାସନକେ, ସରକାରକେ ଟିକେ ଜଣଉଛୁଁ ଯେ ଆମର୍ ଯେନ୍ ଧାନର୍ ମାନ ନିର୍ଣ୍ଣୟ କରୁଛନ୍, ତାକେ ଟିକେ କହଲ କରିକିଲା ନଉନ୍, ଆଉ ଚାଷୀକେ ମାନେ ଟିକେ ହଇରାଣ ହରକତ ନି କରୁନ୍। ଇନେ କହବାର୍‌କେ ଗଲେ ସମ୍ବଲପୁରୀ ଭାଷାନେ ଚାଲ୍ଲା ବଲଦ୍‌କେ ବାଡ଼େ ଆଉ ନି ଚାଲ୍ଲା ବଲଦ୍‌କେ ବି ବାଡ଼େ। ଆଜ୍ଞା, ସେଟା ଟିକେ ସରକାର ବୁଝବେ ଆଉ ଚାଷୀର୍ ଧାନ୍ ଠିକ୍ ମୂଲ୍ୟ ଦେଇକିନା ବେଶୀ କଟନୀ ଛଟନୀ ନି କରିକିଲା ଆଜ୍ଞା କ୍ରୟ କରବେ। ଆପଣମାନେ ଏନ୍ତା କୁଚିଣ୍ଡା ଏରିଆର ଖବର ଜାନବାର୍ ଲାଗି ଆମର୍ ଇ କୁଚିଣ୍ଡା ହାଲଚାଲ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ ଆପଣଙ୍କର ବନ୍ଧୁ ବାନ୍ଧବ ସାଙ୍ଗସାଥି ସବକେ ସେୟାର କରୁନ୍।